ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କ ଆଶୀର୍ବାଦରୁ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଚ୍ୟାନେଲ୍‌ରେ ଯିଏ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରବେ, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆଉ ଆଜି ଚାଲୁନ୍ ତେଲ୍ ଟିକେ ବନାମା। ତେଲ୍ ବନାମା ବେଲେ ମୋର୍ ବାଲ୍ ବହୁତ ଝଡ଼ି ଯାଉଥିଲା ନ କିନି। ମୁଇଁ ଆକ୍ଚୁଆଲି ମୂଲରୁ ଜାନଲା ଦିନୁ ଏକା ଭାଟିକା ତେଲ୍ ଲଗଉଥିନି। ତାପରେ ବାଲ୍ ଝଡ଼ଲା ଯେନ୍ତା ସୀସା ତେଲ୍ ଲଗାନି, ସୀସା ତେଲ୍ ବି ନି କାମ୍ ଦେଲା। ହେନ୍ତା ନ ମେଡ଼ିସିନ୍ ଖାଇବାକେ ପଡ଼ଲା, ମତେ କଧରା ଲାଗଲା, ମୁଇଁ ଖାଇ ହେଥିର୍ ଲାଗି। ତାରପରେ ଇଟା ହଉଛେ ଅରିଜିନାଲ୍ ରାଇସ୍ ତେଲ୍‌କେ ମୁଇଁ ଇଟା ବନାସି ବେଲେ ଆମର୍ ଘରେ ବେଲେ ମୋର୍ ମା ଘର୍ ଠାନେ ଅରିଜିନାଲ୍ ରାଇସ୍ ବୁନସନ୍ କିନି, ରାଇସ୍ ବୁନିକରି ତେଲ୍ ପେରାସନ୍ ବେଲେ ତେଲ୍ ଇଟା ଦେସନ୍ 2 ଲିଟର୍ 3 ଲିଟର୍। ବେଲେ ଅରିଜିନାଲ୍ ରାଇସ୍ ତେଲ୍‌କେ ମାଖି ଦେଖମା ବଏଲି ଆର୍ ଏବେ ତେଲ୍ ବନେଇକରି ମାଖୁଛେଁ। ଇ ଜିନିଷ୍ ମାନେ ଦେଇକରି ଇଟା ମନ୍ଦାର ଫୁଲ୍ ଯୁଡ଼େ ଇଟା ଦେମି, ଗୁଲାପ ଫୁଲ୍ ଯୁଡ଼େ, ଲେସିଙ୍ଗିଆ ପତର୍, ଲିମ୍ ପତର୍, ଲେମ୍ବୁ ପତର୍, ଅପରାଜିତା ଫୁଲ୍, ଏନ୍ତା କରି ଦେସି। ଆରୁ ତେଲ୍ ବନାସି ଆଉ ମାଖସି। ସେ ଦିନୁ ବାଲ୍ ଟିକେ ଟିକେ କମ୍ ଉଲି ହଉଛେ, ହେଲେ ବି ନି ହେଲେ ବହୁତ ବାଲ୍ ଉଲି ହଉଥିଲା ମୋର୍, କେତେ ନି କେତେ ପତଲା ହେଇଗଲାନ। ଦେଖୁନ୍, ଇଟା ଏତ୍କି ଜିନିଷ୍ ଦେଇକରି ଇଟା ତେଲ୍ ଗରମ୍ ହେଇଗଲେ ଏଛେନ୍ ପକେଇଦେମା ଏତ୍କି ଜିନିଷ୍‌କେ। ଇଟା ମୋର୍‌ଟା ତେଲ୍ ଗରମ୍ ହେଇ ଆସ୍ଲାନ, ବାଷ୍ପ ଟିକେ ଟିକେ ଉଠି ଆସ୍ଲାନ ବେଲେ ପକେଇଦେଲି ମୁଇଁ ଇଟା ସବୁ ଜିନିଷ୍। ଇଟା ଚଡ଼୍ ଚାଡ଼୍ ଚଡ଼୍ ଚାଡ଼୍ ହେଇଯିବାର୍ ତକ୍ ହେଇଯିବା। ଆଉ ରାଇସ୍ ତେଲ୍ ଟିକେ ମୋଟା ଥିସି, ବାକି ଏନ୍ତା ବନେଇ ଦେଲା ପରେ ପାଏନ୍ ଏନ୍ତା ପତଲା ହେଇଯାଏସି, ନିଆର୍ ତେଲ୍ ଏନ୍ତା। ଆଉ ଗୋଲାପ ଫୁଲ୍ ଫୁଲା ଦିଆ ହେଇଥିସି ଯେ ଟିକେ ସେଣ୍ଟ ବି ହେସି। ଆଉ ଭଲ୍ ଲାଗ୍ସି ମୁଡ଼କେ ମାଖ୍ଲେ ପୁରା, ନି ହେଲେ ଚିପ୍ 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 ଟିକେ ଲାଗେ ଆଗ୍‌ରୁ ସାଧା ହେଲା ବେଲେ, ସାଧା ମାଖ୍ଲା ବେଲେ। ଆରୁ ଏବେ ଟିକେ ବାଲ୍ ନି ଝଡ଼ବାର୍ ନ ଫ୍ରେଣ୍ଡସ୍, କି ଆର୍ କାଣା କାଣା ଦେସନ୍ ବେଲେ ବି କହେବେ ଯେନ୍ ମାନେ ଜାନିଛନ୍। ଆର୍ ମୁଇଁ ଏତ୍କି ଏକା ଦେଇକରି ବନାସି ଆଉ ମାଖ୍ସି ମୁଡ଼େ, ସେଦିନୁ ବାଲ୍ ନି ଝଡ଼ବାର୍ ନ। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଆର୍ ବାସ୍ନା ଗୁଟେ ବି ବଢ଼ିଆ ହଉଛେ। ଆଉ ମୁଇଁ ଗ୍ୟାସ୍‌କେ ଇଟା ସିମ୍ କରିଦେଇଥିନି, ଟିକେ ଦେଇଦଉଁ। ଆଉ ନିମିର୍ ଲାଗି ଫିର୍ ମୁଇଁ ପିଠଉ ବାଟିଛେଁ, ଏଛେନ୍ ଚକେଲ୍ କର୍ମି, ସେ ଖାଇକରି ଟିଉସନ୍ ଯିବା, ତାର୍ ପଛେ ଗାଧେଇ ଗୁଧା ଟିକେ ଦେମା, ତାର୍ ପଛେ ରନ୍ଧା ବଢ଼ା କର୍ମା। ନିନି ଫିର୍ ସ୍କୁଲ ଟିଫିନ୍ ନେଇକରି ଯାଉଛେ ଭାତ୍, ହେଥିର୍ ଲାଗି ଫିର୍ ହରବର ହେଲେ ଯେ। ସେ ତ ଉଠିକରି ଘର କାମ କରୁଛେ, ତାର୍ ଟିଉସନ୍ ଘର କାମ। ଗରମ ତ ବୁଆ ନି କହନ, ଯେନ୍ତା ଲାଗୁଛେ ଯେ ଖରା ମାସ୍ ବି ଜିତି ଯାଉଛେ। ଦେଖୁନ୍, ହେଇଗଲା ରେଡ଼ି। ତାରପରେ ଏଟାକେ ବନ୍ଦ କରିଦେମା ଗ୍ୟାସ୍‌କେ। ଗ୍ୟାସ୍‌କେ ବନ୍ଦ କରି ଦେଇକରି ଥଣ୍ଡା ହେଲେ ଛାନି ଦେଇକରି ତ ଦେଖୁନ୍, ଆପଣମାନେ ବି ଦେଖୁନ୍ କେତେ ପତଲା ଲାଗୁଛେ ପାଏନ୍ ଏନ୍ତା ଯେ। ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରବେ ଫ୍ରେଣ୍ଡସ୍, ଆର୍ ଚ୍ୟାନେଲ୍‌ରେ ଯେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରବେ, ସେୟାର, କମେଣ୍ଟ କରବେ। ଆର୍ କାଣା କାଣା ଦେସନ୍ ବେଲେ ବି ମୋର୍ ଭିଡ଼ିଓକେ ଦେଖବେ ଆର୍ କହେବେ, ଦେମା। ପୁରା ବହୁତ ଇଟା ଲାଗିଯାଏସି ତେଲ୍, ପୁରା ଝଲଝଲା। ନି ହେଲେ ରାଇସ୍ ତେଲ୍ ଟିକେ ମୋଟା ଏନ୍ତା ଲାଗୁଥିସି। ଏତ୍କି ଜିନିଷ୍ ଦେଇକରି ଇଟା କରିଦେଲେ। ଠିକ୍ ଅଛେ ଫ୍ରେଣ୍ଡସ୍, ମୁଇଁ ନିନି ଲାଗି ଫିର୍ ଚକେଲ୍ ବନାସି, ଟାଇମ୍ ହେଇଯିବାନ। ଆଜିର୍ ଭିଡ଼ିଓ ଏତ୍କି ନ, ଫିର୍ ଗୁଟେ ନୂଆ ନେକ୍ସଟ ଭିଡ଼ିଓରେ ଭେଟ୍ କର୍ମା।